ପୁଅଙ୍କ ବଡ଼ ପୁଅଙ୍କ ଘରେ, ଯାହାକୁ ଫୁଲ ଆମର ଗାଁନେ ତ ଖୁବ୍ ଲୋକ୍ ଜାନସନ୍ ଟ୍ରାକ୍ଟର ବେଲେ। ଆର୍ ସେ ଟ୍ରାକ୍ଟର ନାତେନ୍ ଦେଖଲା ବୋଲିକରି ଆଜି ଇ ନାଟଟା ବୀରମାଲ ଗାଁନେ ମଞ୍ଚସ୍ଥ ହଉଛେ। ଆଉ ଗୋଟେ ଖୁସିର କଥା, ଆଜି ଆମର ବୀରମାଲ ଗାଁନେ ଯେତେ କଳାହାଣ୍ଡି ୟୁଟ୍ୟୁବର ଆଜ୍ଞାମାନେ ଆଜି ବୀରମାଲ ନାଟକେ ଯେନ୍ ହିସାବରେ ସପୋର୍ଟ କରବା ଲାଗି ଆସିଛନ୍, ବହୁତ ଖୁସିର କଥା, ଗର୍ବର କଥା। ଆମର ଇ କଳାହାଣ୍ଡିରେ ଯେନ୍ କଳା ସଂସ୍କୃତି ବଞ୍ଚି କରି ରହିଛେ, ଯେନ୍ ଜିନିଷଟା ଲୋକଲୋଚନକେ ଆସି ନାଇଁ ପାରବାର, ସେ ଜିନିଷକେ ଜରିଆରେ ଭାଇରାଲ କରି କରି ହାଇଲାଇଟ କରି ଆସିଛନ୍। ସେମାନେ ଗୋଟେ ଗୋଟେ ସମ୍ମାନର ପାତ୍ର। ଆଉ ୟୁଟ୍ୟୁବର ଆଜ୍ଞାମାନକେ ମୁଇଁ ବିନମ୍ରତା ସହିତ କରି କରି ମୁଇଁ ଆଜି ମଞ୍ଚସ୍ଥକେ ଡାକୁଛେ, ସେମାନେ ଷ୍ଟେଜକେ ଟିକେ ଆସବେ। ଅଫିସିଆଲ, ଗ୍ରାମ ଛିଲପା। ଆଜ୍ଞାକେ ମୋର କୋଟି କୋଟି ବିନମ୍ର ଅନୁରୋଧ, ଆଜ୍ଞା ମଞ୍ଚକେ ଟିକେ ଆସବେ। ତାପରେ ମୁଇଁ ଅନୁରୋଧ କରୁଛେଁ ରୋହନ ପାତ୍ର, ରୋହନ ନାଟକ ଷ୍ଟାର, ଗ୍ରାମ ଡଙ୍ଗରିଗୁଡ଼ା। ସେ ୟୁଟ୍ୟୁବର ଆଜ୍ଞାକେ ମୋର କୋଟି କୋଟି ବିନମ୍ର, ସେ ଆଜ୍ଞା ମଞ୍ଚକେ ଟିକେ ଆସନ୍। ଗୌତମ ଗୋପାଲ, MDG official, ଗ୍ରାମ ଖଟଲୁଗୁଡ଼ା। ସେ ଆଜ୍ଞାଙ୍କୁ ମୋର ବିନମ୍ର ଅନୁରୋଧ, ସେ ଆଜ୍ଞା ମଞ୍ଚ ଉପରକେ ଟିକେ ଆସନ୍। ଦଧିମନ୍ତ ଚଲାନ, ଭିଲେଜ ବୟ ଦଧି, ଗ୍ରାମ ମିଚାଗାଁ। ସେ ୟୁଟ୍ୟୁବର ଆଜ୍ଞା ମଞ୍ଚକେ ଟିକେ ଆସନ୍। ପୁରୁଷୋତ୍ତମ ପ୍ରଧାନ, ମାଲପଡ଼ା ଷ୍ଟାର, ଗ୍ରାମ ଲବଣୀପୁର। ସେ ଆଜ୍ଞା ମଞ୍ଚକେ ଟିକେ ଆସନ୍। ଅନନ୍ତ ଗୋପାଲ, ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲ, ସେ ଆଜ୍ଞା ଆମର କଳାହାଣ୍ଡି ୟୁଟ୍ୟୁବ ସଂଘର ସଭାପତି, ତାଙ୍କର ଗାଁ ହଉଛେ ଖଟଲୁଗୁଡ଼ା। ସେ ଆଜ୍ଞାକେ ମୋର ବିନମ୍ର ଅନୁରୋଧ, ସେ ଆଜ୍ଞା ମଞ୍ଚକେ ଟିକେ ଆସନ୍। ପ୍ରଶାନ୍ତ ହଂସ, ନାଟ୍ୟପ୍ରେମୀ, ସେ ଆଜ୍ଞା ବି ଟିକେ ମଞ୍ଚକେ ଆସନ୍। ନରେନ୍ଦ୍ର ପ୍ରସାଦ ବେନିଆ, ବିଏନ୍ କ୍ରିଏସନ୍, ସେ ମୋର୍ ଭାଇ, ମୋର୍ ଦିଲ୍ ସେ ମୋକେ ଖୁବ୍ ଚାହେସନ୍, ତାଙ୍କର୍ ଗାଁ ତେତର, ସେମାନେ ବି ଟିକେ ମଞ୍ଚକେ ଆସନ୍। ଚୈତନ୍ୟ ନାୟକ, ଷ୍ଟାର କଳାହାଣ୍ଡି, ଆମପାଣି, କଛାରପଡ଼ା, ସେ ଆଜ୍ଞା ବି ମଞ୍ଚକେ ଟିକେ ଆସନ୍। ହିମାଂଶୁ ନାୟକ, ବୀରାମାଲ, ସେ ମୋର୍ କାକା, ସେମାନେ ବି ଟିକେ ମଞ୍ଚକେ ଆସନ୍। ରୋହିତ କ୍ରିଏସନ୍, କଳାକାର ରଙ୍ଗମଞ୍ଚ ଆଜ୍ଞା ବି ଟିକେ ଆସନ୍। ଶାଶ୍ୱତ କ୍ରିଏସନ୍, ହିମାଂଶୁ ନାୟକ ବି ଟିକେ ଆସନ୍। ଆଶୀର୍ବାଦ, ମୋହିତ କ୍ରିଏସନ୍, ସେ ବି ଟିକେ ଆସନ୍। ଆଜି ବୀରାମାଲ ଗାଁନେ, ଇ ମା ଲଙ୍କେଶ୍ୱରୀ ମାଟିନେ ଭାଗ୍ୟର ଲିଖନ କେ କରିବ ଆନ, ପ୍ରିୟ ପରଶେ ବନ୍ଧା ଜୀବନ। ଆଜି ମଞ୍ଚସ୍ଥ କରିବ ଭୁବନେଶ୍ୱର ନାୟକଙ୍କ ତାଙ୍କ ବଡ଼ ପୁଅ ଘରେ ନାତୁଣୀ ଦେଖିଥିବାର ହିସାବରେ ନାଟକଟା ଆୟୋଜନ କରାଯାଇଛି। ହୁକମତ ଶାହ। ଆଜି ଆମେ ଗର୍ବ କରୁଛୁ, ଆମର କଳାହାଣ୍ଡି ମାଟିରେ ସବୁ କିଛି ଅଛେ, କଳା ବି ଭରପୁର, ଆଉ ସବୁ କିଛି ଭରପୁର ଇ କଳାହାଣ୍ଡି ମାଟିରେ। ଗୌତମ ଗୋପାଲ। ଅନନ୍ତ ଗୋପାଲ, ଆମ କଳାହାଣ୍ଡି ଜିଲ୍ଲାର ୟୁଟ୍ୟୁବ ସଂଘର ସଭାପତି। ଗୌତମ ରାଉତ, ପ୍ରତାପପୁର। ଆଜି ଆମ ଅଗଣରେ ଆମ କଳାହାଣ୍ଡି ଷ୍ଟୁଡିଓ ଚକ୍ରଧର ଆଜ୍ଞା ତାକର କିଛି କାମ ଲାଗି ସେମାନେ ଆସି ନାଇଁ ପାରଲେ। ବାକି ତାଙ୍କର ମାନପତ୍ର ଟିକେ ଆମେ ମା ଠାକୁରାଣୀ, ଯେନ୍ଟା କି ଆମର କଳାହାଣ୍ଡି ସଂଘର ସଭାପତି ଆଜ୍ଞାକେ ତାଙ୍କର ମାନପତ୍ର ଟିକେ ଆମେ ଅର୍ପଣ କରୁଛୁ। ପୁରୁଷୋତ୍ତମ ପ୍ରଧାନ, ମାଲପଡ଼ା ଷ୍ଟାର ୟୁଟ୍ୟୁବ ଚ୍ୟାନେଲ, ଗିରି ସୁମନ ରାଜପୁତ, ରୋହନ ନାଟକ ଷ୍ଟାର, ଦଧିମନ୍ତ ଚଲାନ, ଭିଲେଜ ବୟ ଦଧି ୟୁଟ୍ୟୁବ ଚ୍ୟାନେଲ, ନରେନ୍ଦ୍ର ବେନିଆ, ବିଏଲ କ୍ରିଏସନ ୟୁଟ୍ୟୁବ ଚ୍ୟାନେଲ। ୟୁଟ୍ୟୁବ ଚ୍ୟାନେଲ ପ୍ରଶାନ୍ତ ହଂସ ଭାଇ। କଳାକାର ରଙ୍ଗମଞ୍ଚ, ଶାଶ୍ୱତ କ୍ରିଏସନ, ମୋହିତ ୟୁଟ୍ୟୁବ ଚ୍ୟାନେଲ। ସେମାନକେ ମୋର ଅନୁରୋଧ, ସେମାନେ ତାଙ୍କର ନିଜ ନିଜର ମାନପତ୍ର ଟିକେ ନେଇଯାଉନ୍। ମନକେ ପାଇକରି ଏତେ ଖୁସି, ଆଜି ବହୁତ ଖୁସିର ଦିନ, ସେଥିର୍ ଲାଗି ମୁଇଁ କିଛି ନାଇଁ କହେ। ମୁଇଁ ଆମ କଳାହାଣ୍ଡି ୟୁଟ୍ୟୁବ ସଂଘର ସଭାପତିକେ ଦୁଇ ପଦ କହେବା ଲାଗି। ବହୁତ ଧନ୍ୟବାଦ ଆଜ୍ଞା। ଆମର ଯେନ୍ କି ଦୈତାରୀ ଆଜ୍ଞା ଆଜି କଳାକାର ମାନକର କଳାକେ ପ୍ରଚାର ପ୍ରସାର କରବା ଲାଗି ଅହରହ ଉଦ୍ୟମ ଚାଲିଛେ, ଯେନ୍ କି ୟୁଟ୍ୟୁବର ମାନକର, ଆଉ ସେ ୟୁଟ୍ୟୁବର ମାନକେ ଆଜି ଚିହ୍ନି କରି ତାଙ୍କର ନାଟ ଓପନିଂ କରି କରି 3 ମାସ ଖଣ୍ଡେ ହେଇଗଲା, ତଥାପି ବି ଫେର୍ ତାଙ୍କର ପଛେ ମନେ ପକଉଛନ୍। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ତ ଆମର ଯେନ୍ କି ମଞ୍ଚରେ ଅଛନ୍ ମଞ୍ଚାସୀନ ସମସ୍ତ କଳାପ୍ରେମୀ, ଆଉ ମଞ୍ଚ ବାହାରେ ଯେନ୍ ମାନେ ଦେଖବା ଲାଗି ଆସିଛନ୍, ଆଉ ନାଟଟା କେତେବେଲେ ଆରମ୍ଭ ହେବା ବେଲେ ଦେଖମୁ ବୋଲୁଛନ୍ କଳାକାର ମାନକର ଅଭିନୟକେ, ସେ ଆଜ୍ଞା ମାନକେ ନମସ୍କାର। ଆଉ ମା ଲଙ୍କେଶ୍ୱରୀ ଏଇ ମାଟିକେ ମୋର କୋଟି କୋଟି ନମନ ହେ। ତ ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଖୁସି ଲାଗଲା। ଆପଣଙ୍କର ନାଟ ଗୋଟେ ବି ଆଗେ ଥିଲା, ଆଉ ସେ ନାଟକେ ବି ଆପଣ ଆଗକେ ବଢ଼ାବା ଲାଗି ଉଦ୍ୟମ କରିଥିଲେ, ଶତ ଚେଷ୍ଟା କରିଥିଲେ, କିନ୍ତୁ କେତେ ମଞ୍ଚ ଗଲେ ଆଉ ଆଗକେ ବି ବଢ଼ାଲେ, ଆଉ ସେଟା କିଛି ଭାଗ୍ୟବଶତଃ ଆପଣଙ୍କର ବନ୍ଦ ହେଲା ପରେ ଆପଣ ଏବେ ବର୍ତ୍ତମାନ ଆପଣଙ୍କର ନାଟକେ ଭାଗ୍ୟର ଲେଖନ କେ କରିବ ଆନ, ପ୍ରିୟା ପରସେ ବନ୍ଧା ଏ ଜୀବନ। ଆଉ ଏ ନାଟକର ନାଟ୍ୟ ପରିଚାଳନା ଯେନ୍ ଆଜ୍ଞା କି ଦୈତାରୀ ନାୟକ ଆଜ୍ଞା କରିଛନ୍, ସେ ଆଜ୍ଞା ବହୁତ ବହୁତ ଧନ୍ୟବାଦ ଆଜ୍ଞା। ତ ଇ ପ୍ରତି କଳା ପ୍ରତି ଆଗ୍ରହ ଥାଉ, ଭଲ ପାଇବା ଥାଉ। ଆଉ ଆମର ଯେନ୍ ୟୁଟ୍ୟୁବର ମାନକେ ଆଜି ସମ୍ମାନିତ କରିଛନ୍, ଇ ସମ୍ମାନିତଟା ତ ଆପଣକେ କାଣା ଧନ୍ୟବାଦ ଦେମୁ ଆଜ୍ଞା, ଯେତେ ଦେଲେ ବି କୋଟି କୋଟି ଧନ୍ୟବାଦ ସହିତ ସମାନ ହେ। ତ ଆମର ୟୁଟ୍ୟୁବର ଆଜ୍ଞା ମାନେ ବହୁତ ଖୁସି ଲାଗୁଛେ, ବହୁତ ଉତ୍ସାହିତ ଲାଗୁଛେ। ଇ ଭଳିଆ କେନ୍ସି ନାଟ ମଞ୍ଚରେ ନାଇଁ କରିଥି, ଯେନ୍ଟା କି ନାଟ ଓପନିଂ ହେଲା ସେ ଦିନେ ହିଁ କରିଥିଲେ। ଆଉ ଆପଣ ଯେନ୍ ନାଟ ଓପନିଂ କରି କରି 3 ମାସ ହେଲା ଚାରଟା ଗଡ଼କେ ନାଟ ଯାଇକରି ଯେନ୍ ଆପଣ ଆମର ନାଟ ପ୍ରତି ଏତେ ଭଲ ପାଇବା ଅଛେ ଆମର ୟୁଟ୍ୟୁବର ମାନ ଲାଗି ବୋଲିକରି ଆଜି ମଞ୍ଚରେ ଡାକି କରି ସମସ୍ତଙ୍କୁ ଯାହା ହଉ ସମ୍ମାନିତ କଲେ, ସେଥିଲାଗି ବହୁତ ବହୁତ ଧନ୍ୟବାଦ। ଆଉ ଇ ମା ଲଙ୍କେଶ୍ୱରୀ ମାଟିରେ ଇ ନାଟଟା ଚାର ଦିଗ ଛାଡ଼ି, ମାନେ ଆମ ଚାରିଗଡ଼ ଛାଡ଼ି ଅଲ୍ ଓଡ଼ିଶାରେ ଇ ନାଟଟା ପରିବେଷଣ କରନ୍ ଆଉ କଳାକେ ଦର୍ଶକ ମାନେ ଭଲ ପାଇବା ଦିଅନ୍ ବୋଲିକରି ମୋର ଆଶା ଓ ବିଶ୍ୱାସ ଅଛେ। ତ ବହୁତ କିଛି କିନେ କହେ, ସମସ୍ତେ ମାନେ ବ୍ୟାକୁଳ ହେଇଯାଇଛନ୍। ପାଗଟା ତ ଯେନ୍ତା କି ମେଘୁଆ ପାଗ ବି ଟିକେ ରହିଛେ, ଆଉ ଟିକେ ଶୁଖିଲା ବି ଅଛେ, ଆଉ ବର୍ଷାର ସମ୍ଭାବନା ତ ନାଇଁ ନା, ଟିକେ ଗରମ ବି ଅଛେ। ସମସ୍ତ ଦର୍ଶକ ମାନେ ନାଟ ଦେଖବା ଲାଗି ଉତ୍ସାହିତ ହେଇଗଲା। ସେଥିର୍ ଲାଗି ବହୁତ ଆଉ କିଛି ନାଇଁ କହେ। ବହୁତ ଧନ୍ୟବାଦ ଆଜ୍ଞା। ଆପଣଙ୍କର ମା ଲଙ୍କେଶ୍ୱରୀ ସାଂସ୍କୃତିକ ଅନୁଷ୍ଠାନର କର୍ମକର୍ତ୍ତା, କଳାକାର ମାନକେ ସମସ୍ତଙ୍କୁ କୋଟି କୋଟି ନମସ୍କାର। ଆମର ଆମର ୟୁଟ୍ୟୁବ ଚ୍ୟାନେଲ ସମସ୍ତଙ୍କ ତରଫରୁ। ବି କୋଟି କୋଟି ନମସ୍କାର। ମୋର ଯେତେ ୟୁଟ୍ୟୁବରର ଦାଦା, ମୋର ବଡ଼ ଦାଦା, ସାନ ଦାଦା, ମୋର ଭାଇମାନେ ଯେତେ ଆସିଛନ୍, ସବକେ ମୋର କୋଟି କୋଟି ଜୁହାର। ଆରେ କଳାହାଣ୍ଡିରେ କଳା କେନ୍ତା କରି ବଢ଼ବା, ଆଗକେ କେନ୍ତା କରି ଯିବା, ସେ ପ୍ରୟାସ କର୍ମା। ଆଗକେ କଳାହାଣ୍ଡି ଲାଗି ଲଢ଼େଇ କର୍ମା, ଇଟା ମୋର ପ୍ରୟାସ। ମୁଇଁ ଆପଣମାନର ସାଥିରେ ଅଛେ, ମୁଇଁ କଳାହାଣ୍ଡି ୟୁଟ୍ୟୁବ ସାଙ୍ଗରେ ଅଛେ। ଇଟା ମୋର ବାଦା ଆଜ୍ଞା, ଇଟା ମୋର ବାଦା।